ରାମ ଗଲା ପରେ ଫ୍ରେଣ୍ଡସ୍, ମୁଇଁ ଫାଷ୍ଟ ଇଟା ଉପରକେ ଆଇଲି, ଆଉ ଉପରେ ଟିକେ ମତେ ଗଛ୍ ପତର୍ ଲଗେଇଛେଁ, ଟିକେ ବୁଲବାର୍ ଲାଗି, ଦେଖବାର୍ ଲାଗି ବହୁତ ଭଲ୍ ଲାଗ୍ସି। ତ ଦେଖୁନ୍, ମୋର୍ ମାଖନ୍ ଗଛ୍, ଯେନ୍ଟା କି ଆମର୍ ପାଣି କଖାରୁ ବି କୁହାଯାଏସି ତାକେ, ଏଥିରେ ଫୁଲ୍ ବି ଫୁଟିଛେ। ତ ମୁଇଁ ଗଛ୍ ମାନକେ ଟିକେ ଦେଖଲି, ବୁଲଲି, ପାଣି ପୁଣା ଯେନ୍ଥିରେ ଦେବାର୍ କଥା ପାଣି ପୁଣା ବି ଟିକେ ଦେଲି। ଏଇଟା ମୁଇଁ ଆପଣମାନକେ ବି ଟିକେ ଦେଖେଇ ଦଉଛେଁ। Hello friends, good morning. ମୁଇଁ ଝୁନୁ ଆଉ ଆପଣମାନକେ ଅମିତ ଝୁନୁ ଭ୍ଲଗ୍‌ରେ ୱେଲକମ୍ କରୁଛେଁ। ଆଉ ଆଜି ମୁଇଁ ମୋର୍ ଡେଲି ସକାଳୁ ମୋର୍ କାମ୍ ଯେନ୍ଟା କରସି, ମୁଇଁ କରି ସାରିଦେଲିନ। ଗାଧି ବୁଡ଼ି କରି ବି ମୁଇଁ ଫ୍ରେଶ୍ ହେଇକରି ବାହାରି ଗଲିନ। ଆଉ ସକାଳୁ ତ ବାବୁ ତାର୍ ସେ ସ୍କୁଲ ଗଲା। ଆଉ ଛତ୍ ଉପରକେ ବି ଯାଇଥିଲା, ମୁଇଁ ଦେଖାଲି ଆପଣମାନକେ କେନ୍ତା ହେଇଛେ ମୋର୍ terrace garden, new terrace garden. ଆଉ ଏବେ ଦେଖୁଁ ବ୍ରେକଫାଷ୍ଟରେ କାଣା ଅଛେ, କାଣା ବନେଇ ଲାଗ୍ବା ଯେ। ଆଉ ଦେଖୁଁ କାଣା ବ୍ରେକଫାଷ୍ଟରେ ଅଛେ ଯେ, କାଣା ବନାବି ଯେ ମୁଇଁ। ଦେଖୁନ୍, ଫ୍ରିଜରେ ଅଛେ ଚାଉଲ୍ ଆଉ ବିରିର ତାର୍ ପିଠଉ ଅଛେ। ତ ମୁଇଁ ବନାବି ଫ୍ରେଣ୍ଡସ୍, ଚକେଲ୍ ପିଠା ବନାବି ମୁଇଁ। ଲଞ୍ଚ ଲାଗିର୍ ବି ଦେଖିଦଉଁ କାଣା କାଣା ଭେଜିଟେବୁଲ୍ସ ଅଛେ ଯେ, ଆଉ ଲଞ୍ଚ ଲାଗିର୍ ବି ମୁଇଁ ଦେଖିଦଉଛେଁ, ଯେନ୍ଟା ବି ହେବା। ଜହ୍ନି ଅଛେ, ଜହ୍ନି, ଜହ୍ନି। ଝୁନଗ ଅଛେ, ଜହ୍ନି ଆଉ ଝୁନଗ। ଥରେ ମା'କେ ପଚରେଇ ନେସି କାଣା ବନା ହେବା ଲଞ୍ଚରେ ଯେ। ମୁଇଁ ମୋର୍ ତ ହିସାବ୍ ଥି ବାହାର କରି ଦେଇଛେଁ, ତାଙ୍କେ ଥରେ ପଚରେଇ ନେମା ରହୁନ୍। ମା ବାହାରେ ଅଛନ୍, ମୁଇଁ ପଚରେଇକି ଆସୁଛେଁ। ମା, କାଣା ଇ ଡିନର ଲାଗି କାଣା କରବ ମା, କାଟିଦେବି କହ ତ। କାଟି ପାରବି ଯେ ନାଇଁ, ହେଟା ପୋକ୍ ପୁକା ତ ଦେଖିଲା ହେବା। ହଁ। ତ ଡିସାଇଡ୍ ହେଇଗଲା ଫ୍ରେଣ୍ଡସ୍, ଆମର୍ ହେବା ଝୁନଗା ଭଜା, କୋକର୍ଲୋ ବି ଅଛେ, କୋକର୍ଲୋ ବି ଭଜା ହେବା, କୋକର୍ଲୋ, ଝୁନଗା ଆଉ ରାମ ଲାଗି କୁବି ଅଛେ, କୁବି ଟିକେ କାଟିଦେବି। ରାମ, ତାକେ କୁବି ଭଜା ବହୁତ ଭଲ୍ ଲାଗ୍ସି, ହେଥିର୍ ଲାଗି ରାମର୍ ଘରେ ସବୁବେଲେ କୁବି ପାଏବେ, ଫୁଲକୁବି ସିଜନରେ ବି ଫୁଲକୁବି ପାଏବେ। ତ ମୁଇଁ ମୋର୍ ପିଠା ବନେଇ ବନେଇ କରି ଭେଜିଟେବଲ୍ସ ବି କଟ୍ କରି ନେବି। ମୁଇଁ ତ ଚାହା ନି ହେଲେ ମୋର୍ ନି ଚଲେ, ଚାହା ବନାବି ଫାର୍ଷ୍ଟ। ମୋର୍ ତାୱା ଆଉ ଚା ଲାଗି ରେଡ଼ି ହେଇଗଲାନ। ଚାଲୁନ୍ ବନାମା ଅଦା ବାଲା ଚା। କାକେ କାକେ ଭଲ୍ ଲାଗ୍ସି ଫ୍ରେଣ୍ଡସ୍ ଅଦା ବାଲା ଚା? ଅଦା ଦେଇକି ମତେ ତ ବହୁତ ଭଲ୍ ଲାଗ୍ସି। ଅଦାର ଚାହା ମାନେ ବହୁତ ବଢ଼ିଆ ଲାଗ୍ସି। ଟିକେ ଟିକେ ରାଗ୍ ରାଗ୍ କରୁଥିସି, ମିଠା ମିଠା, ବହୁତ ବଢ଼ିଆ ଲାଗ୍ସି। ମୁଇଁ ଗୁରସ୍ ଚାହା ନାଇଁ ବନାବାର୍, ମୁଇଁ ବନଉଛେଁ ଲାଲ୍ ଚା ବନଉଛେଁ। ଲାଲ୍ ଚା ଆଉ ପିଠା ମୁଇଁ ଖାଇବି। ତ ଠିକ୍ ଅଛେ, ମୁଇଁ ବନେଇ ନେସି ଚାହା ଆଉ ପିଠା। ବହୁତ ଟାଇଟ୍ ଅଛି, ଖୋଲି ନାଇଁ ପାରବା। ଶାଶୁ ମା ଖୋଲିଦେଲେ। ଆଜ୍ଞା ପୂଜା କରୁଛନ୍ ଆଉ ଆମର୍ ଶାଶୁ ମା ସେ ତାଙ୍କର୍ ନାସ୍ତା କରି ସାରିଦେଲେନ, ସେ ନାସ୍ତା ଖାଇସାରିଲେ। ସେ ଆକ୍ଚୁଆଲି ବହୁତ ସକାଳୁ ଉଠସନ୍, ସେ ସକାଳୁ ଉଠିକରି ତାଙ୍କର୍ ବହୁତ ସାରା ସେ କାମ୍ କରିନେସନ୍, ବାହାରୁ ଚଲା ବୁଲା ଏ ସେ କରିକି। ତାଙ୍କର୍ ଏତ୍କି ଜଲ୍ଦି ମୁଇଁ ତ କେବେ ବି ଉଠି ନାଇଁ ପାରେ। ମୋର୍ ବାବୁ ସ୍କୁଲ ଯାଏସି ବେଲେ ମୁଇଁ 5:30 ବଜେ ମୁଇଁ ଉଠି ଯାଏସି। 5:30 ବଜେ ଉଠିକି ତାକେ ତାର୍ ନାସ୍ତା ଟିଫିନ୍ ସବୁ ରେଡ଼ି କରସି, ତାକେ ରେଡ଼ି କରସି। ତାକେ ରେଡ଼ି ସାରଲା ବାଦ୍ ଫିର୍ ମୁଇଁ ମୋର୍ ନିଜର୍ ପର୍ସନାଲ୍ କାମ୍ ମାନେ କିଛି କିଛି କରସି। ଆଉ ମୋର୍ ଚାହା ରେଡ଼ି ହେଇଗଲାନ। ତ ଫ୍ରେଣ୍ଡ, ରହୁନ୍ ଟିକେ ବାକି, ମୁଇଁ ଟିକେ ମୋର୍ ନାସ୍ତା କରି ପକାସି, ଚକୁଲି ପିଠା ଆଉ ଚା। ନି, କରବାର୍ କଥା, କରବାର୍ କଥା ୟୋଗା ଫ୍ୟୋଗାଟା ଭଲ୍ ଦେହେକେ। ଛାଡ଼ବାର୍ ଆଶା ଥି ନି କର ନା, ବାକି କର, ରେଗୁଲାର କର, ଭଲ୍ ବି ଲାଗ୍ବା ଫେର୍, କାଁ ବୋଲି କହବ। ଆଉ ଭଲ୍ ଏ, ଦେହେ ଲାଗି ଭଲ୍ ଏ ମା, ସୁସ୍ତି ଲାଗୁଛେ କଲେ। ଖାଲି ଟାଇମ୍ ବାହାର କରିକି କରି ପାରବାର୍ କଥା। ମୁଇଁ ଆଜ୍ ଗୋ 5:30 ହେଲା ଉଠଲି, ଶୋଇଗଲି କେନ୍ତା, 3 ବଜେ ଉଠିଥିଲି। କାଁ କରମି କହିଲି ଆଉ ଯାଏ ଶୋଇଗଲି। ଶୋଇଗଲି ଯେ 5 ବଜିଗଲା, କିଆ ହେଲା ନା, ଆଉ ମୁଇଁ ଘରର୍ ବୁତା ନାଇଁ କଲି, ଆଉ ବାହାରକେ ଗଲି, ବାହାରନେ କଲି ଏକ୍ସରସାଇଜ୍ ସୁଜା ଟିକେ, ଆଉ ଖାଇକି ବୁଲି ବୁଲା ଆଇଲି, ଆଉ ଫେର୍ ଏଟା ରନ୍ଧା ପକା କଲି। ମତେ 4 ବଜେ ଉଠିଲା, ମତେ ଠିକ୍ ମୋର୍ କାମ୍ ଭଲ୍ ସବ୍। ହଁ। ମୋର୍ ମୁଡେ କାମ୍ ଟିକେ ହଁ, ଦିନେ ଦିନେ ଲେଟ୍ ହେଇଯିସି ମା, କାଁ କରବ, ଭଲ୍ ନାଇଁ ଲାଗୁଥିବା ବେଲେ। ମୋର୍ ତ ବ୍ରେକଫାଷ୍ଟ ହେଇଗଲା ଫ୍ରେଣ୍ଡସ୍, ଆଉ ମାର୍ ସାଙ୍ଗେ କଥା ଲାଗି ଲାଗି କରି ଇଦି ମୁଇଁ ମୋର୍ ଭେଜିଟେବୁଲ୍ସ ବି କଟ୍ କରୁଛେଁ। ମାର୍ ଆଜି ଟିକେ ଉଠବାର୍ ଲେଟ୍ ହେଇଗଲା ଯେ ସେ କହୁଛନ୍ କି ମୋର୍ ଆଜ୍ ଉଠବାର୍ ଥି ଲେଟ୍ ହେଇଗଲା ଗୋ, ଟିକେ ଉଠି ନି ପାରଲି କହିକି କହୁଛନ୍। ସେ ନହେଲେ ବହୁତ ଜଲ୍ଦି ସକାଳୁ ସେ ଉଠି ଯାଏସନ୍। ଆଉ ସକାଳୁ ଉଠଲି ଆଉ ମୁଇଁ ଟିକେ ଏକ୍ସରସାଇଜ୍ ଫେକ୍ସରସାଇଜ୍ ଟିକେ କଲି। ତାଙ୍କର୍ ଗୋଡ଼ଟା ତ ହେନ୍ତେ ହିଁ ପେନ୍ ହେସି ଫ୍ରେଣ୍ଡ ଟିକେ। ତ ମୁଇଁ ତାଙ୍କେ ଏଟା କହୁଛେଁ ୟୋଗା କର କହିକିନା, ଆଉ ସେ ବି ଏଥର କରୁଛନ୍। ଆଉ ମୁଇଁ ବି ଏଥର ଟିକେ ୟୋଗା ଷ୍ଟାର୍ଟ କରିଛେଁ, କରୁଛେଁ ସକାଳୁ ଉଠିକି। ଆଉ ଟାଇମ୍ ଟିକେ ବାହାର କରିକି କରିପାରଲେ ଶରୀର୍ ଲାଗି ଆମର୍ ଭଲ୍ ଏ, ଆମର୍ ଦେହ ଲାଗି ଭଲ୍ ଏ ବେଲେ କରବାର୍ କଥା ଫ୍ରେଣ୍ଡସ୍। ଆପଣମାନେ ବି ଯଦି ପାରୁଛନ୍, ଟାଇମ୍ ହଉଛେ, ଜଲ୍ଦି ଉଠି ପାରୁଛନ୍ ବେଲେ ଜରୁର୍ ୟୋଗା କରବେ, ଯେନ୍ଟା କି ଆମର୍ ଦେହ ଲାଗି ବହୁତ ଭଲ୍ ଏ। ଆଉ ମାନେ ଆପଣ ଯଦି ଟିକେ ସକାଳୁ ଉଠିକରି ଯଦି କରଲେ ହେଲେ ଦିନ ଭର୍ ଆପଣମାନକେ ପୁରାପୁରି ଫୁର୍ତ୍ତି ଲାଗ୍ବା, ଦେହଟା ପୁରାପୁରି ଭଲ୍ ଲାଗ୍ବା। ତ ଲେକିନ୍ କରବାର୍ କଥା, ବାକି ବହୁତ ଭଲ୍ ଏ। ଦେଖୁଁ ମୁଇଁ କେତେ ଦିନ କରି ପାରୁଛେଁ, ମୁଇଁ ତ କରୁଛେଁ ଏବେ ଏବେ। କାଁ ମା, କାହାକେ କହ ମାମା ଖସରେଇ ଦେବେ। ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ମୋର୍ ଭେଜିଟେବୁଲ୍ସ କାଟିଦେଲିନ, କୋବି, କକର୍ଲୋ ଆଉ ଝୁନଗା। ଆଉ ଏବେ ମୁଇଁ, ଜହ୍ନି ଅଛେ ବାକି, ଆଉ ଜହ୍ନି ଥି ଭାବୁଛେଁ ମୁଇଁ ଚଟନି ବନାବି କହିକି। ତ ଦେଖୁନ୍ କେନ୍ତା ବନଉଛେଁ ଚଟନି ଯେ। ଆପଣମାନେ ବି ସାୟଦ୍ ବନେଇଥିବେ କେବେ ଘରେ କି ଜାନିଛନ୍ ନି ଜାନି, କେହି ଯଦି ନି ଜାନି ହେଲେ କହେବେ କେନ୍ତା ଲାଗୁଛେ ଯେ। ଆଉ ଘରେ ବନେଇକି ଜରୁର ଟ୍ରାଏଲ୍ କରବେ। ଫାର୍ଷ୍ଟ ତ ତାର୍ ଆମେ ଛାଲିକେ ତାର୍ ବାହାର କରିଦେମା। ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଏଟା ତାର୍ ଛାଲିକେ ବାହାର କରିଦେଲି, ଜହ୍ନିର ଛାଲିକେ ବାହାର କରିଦେଲି। ଗୁଟେ ଜହ୍ନିର ହିଁ ଛାଲି ବାହାର କରିଛେଁ। ଏତ୍କିଟା ନ ଚଟନି ଆଏ ବେଲେ ସଫିସିଏଣ୍ଟ ହେଇଯାଏସି ସମସ୍ତଙ୍କେ। ତ ଆପଣମାନେ ଦେଖୁନ୍ କେନ୍ତା ହିସାବରେ ମୁଇଁ କରୁଛେଁ, ତାକେ ବନଉଛେଁ ଯେ। 10 ବଜବାରେ ଆଉ 15 ମିନିଟ୍ ଖାଲି ବାକି ଅଛେ। ତବ୍ ତକ୍ ମୁଇଁ ମୋର୍ ଚଟନି ଆଉ କକର୍ଲୋ ଦୁହିଟାକେ ଏକା ସାଙ୍ଗେ ଭାଜି ନଉଛେଁ। ଦୁହି ସାଇଡ଼୍ରେ ମୁଇଁ କଢ଼େଇ ବସେଇ ଦେଇଛେଁ। ତ ଛାଲିକେ ଟିକେ ଆମକେ ହାଲକା ଆକାରେ ଭାଜବାର ଅଛେ। ତ ଦେଖୁନ୍ ଫ୍ରେଣ୍ଡସ୍, ଏଇଟା ହଉଛେ ଲେସୁନ୍, କଞ୍ଚା ଲଙ୍କା ଆଉ ଜହ୍ନିର ତା ଛାଲିକେ ମୁଇଁ ଭାଜିଦେଲି। ଆଉ ଏବେ ଏଥିରେ ମୁଇଁ ଆଉ ଗୋଟେ ଜିନିଷ୍ ଆଡ଼୍ କରବି, ମୁଇଁ ଦେଖଉଛେଁ। ତ ଫ୍ରେଣ୍ଡସ୍, ଆପଣମାନକେ ମୁଇଁ ସବୁ ଦେଖାଲି। ଆଉ ଗୁଟେ କାଏଁ ଜିନିଷଟେ ଲାଗ୍ବା କହୁଥିଲି, ହେଟା ମୁଇଁ ନାଇଁ ଦେଖେଇନ, ଆମୁଲ। ଯଦି ଆମୁଲ ନାଇନ ବେଲେ ଆପଣ ଆମଚୁର ପାଉଡର ବି ନେଇ ପାରବେ। ମୁଇଁ ଏଥିରେ ଆମୁଲ ଟିକେ ବାଗି ନେଇଛେଁ, ଯେନ୍ଟା କି ଆମର ଖଟା ଅଂଶ ଟିକେ ବଢ଼ାବା, ଖଟା ଲାଗଲେ ହିଁ ଟେଷ୍ଟ ଲାଗ୍ବା ଏଟା। ଆଉ କଞ୍ଚା ଲଙ୍କା ଦୁଇଟା ନେଇଛେଁ, ଲେସୁନ୍ ନେଇଛେଁ, ଆଉ ଜହ୍ନିର ତାର ଛାଲିକେ ନେଇଛେଁ। ତ ଏଇଟାକେ ସବୁକେ ଆମକେ ଆଉ ଯେତ୍କି ଦରକାର ଲୁଣ ଦେବାର ଅଛେ, ସବୁକେ ନେଇକି ଆମକେ ଏଇଟା ଗ୍ରାଇଣ୍ଡିଙ୍ଗ କରବାର ଅଛେ ଫ୍ରେଣ୍ଡସ୍। ତ ମୁଇଁ ଏଇଟାକେ ଗ୍ରାଇଣ୍ଡିଙ୍ଗ କରିଦଉଛେ। ଗ୍ରାଇଣ୍ଡିଙ୍ଗ କଲେ ହେଲା, ଚଟନି ବନଲା। ଆଉ ଇଆଡ଼େ ଦେଖୁନ୍, ମୋର୍ ଜହ୍ନିର ଚଟନି କରୁ କରୁ ମୋର୍ କକର୍ଲୋ ବି ଭଜା ରେଡି ହେଇଗଲାନ। ଦେଖୁନ୍ ଫ୍ରେଣ୍ଡସ୍, ମୋର୍ କକର୍ଲୋ ଭଜା ଭାଜି ହେଇଗଲା। ବେଶୀ କକର୍ଲୋ ନାଇଁ ଥାଇ, ବାକି ପାଚି ଯିସି କହିକରି ମୁଇଁ ଭାଜିଦେଲି। ପୁରା ବଢ଼ିଆ ଲାଲ୍ କରିକି ଭାଜି ଦେଇଛେଁ। ଆଉ ଇଦି ହେଲା ମୋର୍ ଚଟନି, ଚଟନି ବି ରେଡି ହେଇଗଲା। ତାକେ ଟେଷ୍ଟ କରିକି ଦେଖମା କେନ୍ତା ଲାଗୁଛେ ଯେ। ପୁରାପୁରି ୟମ୍ମି, ପୁରା ବଢ଼ିଆ ଲାଗୁଛେ ଚଟନି। ତ ଫ୍ରେଣ୍ଡସ୍, ମୁଇଁ ଯେତ୍କି କରବାର୍ କଥା ମୁଇଁ କରି ସାରିଦେଲି। ଆଉ ତାପରେ ଏବେ ମା କରବେ। ମା ଏଟା ଭଜା ଭୁଜା କେନ୍ କେନ୍ଟା କୋବି କୁବା ଭାଜବାର ଅଛେ, ମା ହିଁ କରବେ। ଏତ୍କିରେ ଆମର୍ କମ୍ପ୍ଲିଟ୍ ନି ହେଇ, ସେ ମା ଆହୁରି କଡି, ଟମାଟର ଫେର୍ ସେ ବାହାର କରିଛନ୍, ସେଥିର୍ ଖଟା ବି ସେ ବନାବେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ମୁଇଁ ତ ରେଡି ହେଇଯାଇଛେଁ। ମୁଇଁ ଏବେ ଦୁକାନ ଲାଗିର୍ ବାହାରବି, କାଏଁଯେ ଦୁକାନ ଲାଗିର୍ ମୋର୍ ଅଲରେଡ଼ି ଲେଟ୍ ହେଇଗଲାନ। ତ କଣ୍ଟିନ୍ୟୁ ରହୁନ୍ ଫ୍ରେଣ୍ଡସ୍। ତ ତ ଫ୍ରେଣ୍ଡସ୍, ଠିକ୍ ଅଛେ, ଆଜିର୍ ଭିଡିଓକେ ମୁଇଁ ଇନେ ହିଁ ରଖୁଛେଁ। ଆଉ ଫେର୍ ଆପଣମାନଙ୍କର୍ ଲାଗି ଗୁଟେ ନୂଆ ଆଉ ଫ୍ରେଶ୍ ଭିଡିଓ ଗୁଟେ ନେଇକରି ଆସ୍ବି। ତ ଆପଣମାନେ ମୋର୍ ଭିଡିଓକେ ଯଦି ଭଲ୍ ଲାଗୁଛେ ଆଉ ମୋର୍ କିଛି ମୁଇଁ ଯେନ୍ ବତାଲି ରେସିପି କିଛି ଯଦି ଭଲ୍ ଲାଗୁଛେ ହେଲେ ପ୍ଲିଜ୍ ଲାଇକ୍ କରବେ, ଆଉ ନ୍ୟୁ ଯଦି କେହି ଅଛନ୍ ବୋଲେ ସବସ୍କ୍ରାଇବ୍ କରିଦେବେ। ତ ଫ୍ରେଣ୍ଡସ୍, ଠିକ୍ ଅଛେ, ଟେକ୍ କେୟାର, ବାଏ, ଜୟ ଜଗନ୍ନାଥ।